ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେ ଆପଣମାନେ ଭଲ୍ ଥିବେ, ନିଜ ନିଜର ଘରେ ସେଫ୍ ଥିବେ। ଆଉ ମୁଇଁ ଏବେ ଘରର ବାହାରକେ ପଲେଇଛେଁ। ଘରେ ଭଲ୍ ନି ଲାଗୁଥାଇ, ହେଥିର୍ଲାଗି ପଲେଇଛେଁ ଘରର ବାହାରକେ। ଆଉ ସେନ ଅଛେ ଆମର୍ ଦୁଇଟା ମାୟା ଗଛ୍ ଆଉ କଦେଲ୍ ଗଛ୍। ଆଉ ଇଟା ହଉଛେ ଆମର୍ ଘରର ବାଏର୍ ପଛ୍ ଯେନ କି ଅଛେ ଆମର୍ ଗୁଟେ ଆମ୍ ଗଛ୍, ଆଉ ଅଛେ ମୋର୍ ମାମୁ ଘର୍ କପା ଗଛ୍। କାଁ ବୋଇଲେ? କେନ୍ ଗୋଏର୍ ଲାଗୁଛେ? ତମର୍ ବେଲେ ତ ଖାନା ନି ଖାଇବା ତେଲି, କହିଦିଅ ଖାନା ଖାଇ ଆସବେ। ଆଉ କାଣା କହେମି? ଇନେ ଦୁଇଟା ଛୋଟ୍ ଛୋଟ୍ କଦେଲ୍ ଗଛ୍ ଅଛେ। ଏଇଟା ବର୍ଷେ ହେଲା ନାଇଁ କଦେଲ୍ ଗଛ୍ କେ, ଲେକିନ୍ ବଡ଼୍ କେତେବେଲେ ବି ନି ହେବାର୍। କାଣା ହେଲେ କହେବ, ଯେନ୍ ଖରା କରୁଛେ ଯେ କିନି, କ୍ୟାମେରାକେ ଦେଖି ବି ନି ହୁଏନା, ଦେଖ କେତେ ଖରା। ଆଗୋ ଖରା ବୋଇଲେ ଖରା କେଁ ଇଟା, ଏନ୍ତା ଖରା। ଆମର୍ ଦୁଆରର ଭ୍ୟୁ, ନେଚୁରାଲ ଭ୍ୟୁ, ଆମର୍ ଘର୍। କେଁ ହେଲେ ଯେ ଖେତ୍କେ ଯାଏସନ୍, କେଁ ହେଲେ ଖେତ୍କେ ନି ଯାନ୍ କେଁ? ବୁଲି ନି ଯାନ୍ କେଁ ଖେତ୍କେ? ବଢ଼ଲ୍ ନି ଟୁଲୁ କେଁ? ସୋ ଫ୍ରେଣ୍ଡସ୍, ମୁଇଁ କାଲି ଯାଇଥିଲି କଣ୍ଟାବାଞ୍ଜି, ଆଉ କଣ୍ଟାବାଞ୍ଜିରୁ ଆନିଛେଁ ଦୁଇଟା ଶାଢ଼ୀ, ଆପଣମାନକେ ଦେଖେଇ ଦେବାର୍ ଲାଗି ଚାହୁଁଛେଁ। ଦେଖେଇଦେମି ଏବେ ଆପଣମାନଙ୍କୁ ଦୁଇଟା ଶାଢ଼ୀ। ସୋ, ମୁଇଁ ଆନିଛେଁ ଇ ସମ୍ବଲପୁରୀର କଟନ ଶାଢ଼ୀ। ଏବେ ଯେନ୍ଟା କି ପାଟ ଶାଢ଼ୀ ଟାଇପ୍ର। କେସେ ଲଗାଦେମି। ଲଟକା ଝଟକା ଲଟକ ଝଟକ। ଆଉ ଆନିଛେଁ ଇ କଟନ ଶାଢ଼ୀ। ଇ ଶାଢ଼ୀର ଦାମ ହେଲା 700, ଆଉ ଇ ଶାଢ଼ୀର ଦାମ ହେଲା 1550। ମତେ ବହୁତ, ବହୁତ, ବହୁତ ଭଲ୍ ଲାଗଲା, ହେଥିର୍ ଲାଗି ଇ ଶାଢ଼ୀକେ ଆନିଛେଁ। ଦେଖୁଛେଁ କେବେ ପିନ୍ଧମି ଯେ, ବ୍ଲାଉଜ୍ ସିଲାବାର୍ ଥିଲି, ବ୍ଲାଉଜ୍ ସିଲାମି, ତାପରେ ପିନ୍ଧମି। ପିନ୍ଧିକରି ଦୁଇଟା ଠୁମକା ଜରୁର ଲଗାମି। ଆଜି ତ କେନ୍କେ ବି ନେଇ ଯିବାର୍, ଆଉ କେନର୍ ବ୍ଲଗ୍ ବି ଡାଲି ନି ପାରେ। ଆଜି ବାସ୍ ଘରର୍ କାମ୍ ଏକା ଅଛି, ଆଉ କେନକେ ଯିମି ଯେ ହେଲେ ବ୍ଲଗ୍ ବନାମି? ସବୁଦିନ ବାହାରକେ ଯିବାଟା ବି ଭଲ୍ ନାଇଁସି। ସୋ ଆଜି ଘରେ ଏକା ବ୍ଲଗିଂ କରମୁ। ଖୁରିଗିନା ପଡ଼ିଛେ ଡଲେ, ଇଆଡ଼େ ସବୁ ପଡ଼ିଛେ କେଚକେଚା କରି, ସବୁ ସାଇଜ୍ କରି ରଖବାର୍ ପଡ଼ବା। ଏବେ ସବୁ ସାଇଜ୍ କରି ରଖମି, ତାପରେ ଯେ ଆପଣଙ୍କର ସାଙ୍ଗେ କଥା ହେମି। ସୋ ସେତ୍କି ବେଲ୍ ତକ୍। ଏବେ ଆମର୍ ଆୟୁଷ ପିୟୁଷର କମରାର ଫର୍ନିଚର ଇନ ଅଛେ, ବେଲେ ଇ ସାଇଡ୍ରେ ରଖମି। ଆର୍ ଆମର୍ ଆୟୁଷ ପିୟୁଷର ବୁକ୍ସ କେନ୍ତା ପଡ଼ିଛେ ଦେଖୁନ୍, ବହୁତ ବଢ଼ିଆ କରି ରଖିଛନ୍ ଛୁଆମାନେ, ନାଇଁ କେଁ? ହେନ୍ତା। ଛି, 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 ଛି। ଏତ୍କି ଗଧ ଛୁଆ ଖାଲି କିନି ଆମର୍ ଘରେ ଏକା ଅଛନ୍ ନା ବାଗି ଲାଗ୍ସି ମତେ। କେଁ ହେଲା ଯେ ବେଲେ ବହି ପତର୍ ସବୁ ଏନ୍ତା କେଚକେଚା କରି ପକେଇଥିସନ୍। ଆର୍ ଗଧ ବେଲେ ମୁଇଁ ଅଛେଁ। ତ ଏବେ ଯାଉଛେଁ ମୁଇଁ ମୋର୍ ନାନୀ ଘର୍, ଆଉ ଦେଖୁଛେଁ କାଣା କାଣା ହେମାନେ କରୁଛନ୍ ଯେ, ଆଉ ତମକେ ବି ଦେଖଉଛେଁ। କାହାକେ ଶୀତ୍ କଲା ଗୋ, ଜୁଏ ଜଲେଇଛନ୍ ଯେ? ନାନୀ, କି କରି କେହିଁ ଗଲେ ରେ, କିଏ ବି ଶୁନବାର୍ ନାଇଁ ଯେ। ଆଗୋ ନାନୀ, କାହାକେ ଶୀତ୍ କଲା ଯେ ଜୁଏ ଜଲେଇଛ? ହେଟା ଦେବର ବାବାକେ ଶୀତ୍ କଲା କି? କାଁ କରିଥିଲା? ନି ଦେଖି କେ କହୁଛ ଯେ। କେବେ କା? କାଲିର୍ କା? କଣ୍ଟାବାଞ୍ଜି ଗଲା ବେଲେ। ହଏ। କାଁ ବୋଲଛ ଯେ? ନାଇଁ, ସେ ମୁଇଁ ଆଜି କଥା କହୁଛେ, କାଁ ବୋଲଛେ? କାଲି କଥା। ଏଲା ତ ଅଛି ଦାଦା। କେ? ଏଇ। ନି ଆସବାର୍ ତମର ଦୟା, ଦୟା ନି ଆସବାର୍ ତମର ଦୟା। କେନ୍ ଗାଡ଼ି ଏଟା ଆନାଉନ୍ସ ଅଛେ? କେନ୍ ଗାଡ଼ି ତ ଆସବା, ଇ ପ୍ଲାଟଫର୍ମରେ ଏଖା ଆସବା, ଏଟା ଦେଖୁଛି ପ୍ଲାଟଫର୍ମ ନମ୍ବର 1 ବୋଲୁଛେ। କରର କଥା। ଆନ୍ଧ୍ରା ଯିବା ପଇସା ଛିନି। କେନ୍? ଦାଦା। ଆନ୍ଧ୍ରା ଯିବାକେ ପଇସା ଛିନି ଥି, ହେଟା, ସେ କାଣା, ତାର୍ ହେ ଦୟା ମାମୁନୁ କାଣା ପଇସା ଦରକାର ଥିଲା ଯେ, ହେଟା ଆଇଥିଲା। ତମେ ଟିକେ ଟିକେ ଭାଙ୍ଗ ଖାଇବା ଷ୍ଟାର୍ଟ କର ତ କେନି ଗୋ? ନାଇଁ, ନାଇଁ, ଭାଙ୍ଗ ଖାଇବା ଟିକେ ଟିକେ ଷ୍ଟାର୍ଟ କର। ତମେ ମୁଇଁ ଟିକେ ଟିକେ ଚାଲ, ଇଛନ୍ ଘିନୁ, ଆର୍ ତମେ ମୁଇଁ ଟିକେ ଟିକେ ଭାଙ୍ଗ ଖେଇ ଦେଖମୁ କେନ୍ତା ଲାଗ୍ବା ଯେ। ନାଇଁ ବୁଆ। ହେଁ? ମତେ ଭାଙ୍ଗ ମଜା। ବାସ୍ନା କହି ନାଇଁ ଲାଗେ ସତେ। ଭାଙ୍ଗ କେନ୍ତା ଖାଇମି? ଇନ ପଡ଼ି ଯାଇଥିଲେ ଉଁଲି କରି ହେତି କାଁ ବୋଲତେ ଲୋକ୍ ଭାଙ୍ଗ ଖାଇଲେ ଆର୍ ଇନ ସିଜନ ବୋଲତେ। ମୋର୍ ପିଛେ ବୋଲତେ। ଚଲ୍ ୟାର, କେନ୍ତା କରି ଯିଏ ହେବା? Your attention please. Train number 12807 Visakhapatnam Nizamuddin versus Samata Express is just arriving on platform number 2. So, ଆମେ ପହଞ୍ଚି ଯାଇଛୁ ଏବେ ଲାଠୋର ବ୍ରିଜ ଉପରେ। ଲାଠୋର କି ହରିଶଙ୍କର, ହରିଶଙ୍କର ରୋଡ ବ୍ରିଜ ଉପରେ। ଦେଖ, ସେଠି କେତେ ଗୁଡ଼ା ଲୋକ ଅଛନ୍। एक्सप्रेस प्लेटफॉर्म नंबर 2 पर आ रही है। ଯାତ୍ରୀମାନେ ଦୟାକରି ଧ୍ୟାନ ଦିଅନ୍ତୁ, ଗାଡ଼ି ନମ୍ବର 128। ପହିଲା ବାର ଯିମୁ। ଏଟା ଆଉ ସୁନା ଦୁକାନ। ହଁ? ଆଉ ସୁନା ଦୁକାନ। ଇନ ଖୁଲଲ? ଆଗ ହେଲା ସୁନା ଦୁକାନ ଥିଲା। ସୋ, ଆମେ ଆସିଗନୁ ଏବେ ଫେର୍ ସେ ଆସ୍ଲା ବେଲେ ରେଲୱେ ଷ୍ଟେସନ୍। ଆଉ ରେଲୱେ ଷ୍ଟେସନ୍‌ନେ କହିଁ ଆରୁ ମୁଇଁ ଅଛୁ। ଆଉ ବି ବହୁତ ସାରା ଲୋକ୍ ଆନା ଜାନା କରୁଛନ୍ ଶାନ୍ତିରେ। କାହାର କିଚିର୍ କିଚିର୍ କାହାକେ ନି ନା। ସବ୍ ଶାନ୍ତିରେ ଅଛନ୍। ସୋ, ତମେ ମାନେ ବି ଯିଏ ଯିଏ ଅଛ, ରେଲୱେ ଷ୍ଟେସନ୍‌କେ ଟିକେ ଟିକେ ବୁଲି ଆସ ଯେ କେତେ ଶାନ୍ତି ଲାଗୁଛେ ଯେ ଜାନବ। ନାଇଁ, ହେନ୍ତା କେନ୍ତି? ଆଉ କାଣା କହେମି, ଆମେ ଗଲା ବେଲେ ନଉଛୁଁ ବଢ଼ଲ୍, ଆଉ ଗଲେ ଶାନ୍ତିରେ ବସିକରି ଖାଏମୁ।